ତ ଗାଇସ୍, ଗାଡ଼ିଟାକେ ଆନିକରି ତ ଲଗେଇ ଦେନି ନ, ଲେକିନ୍ ଗାଡ଼ିଟା ଯିବା କି ନି ଯା କହି ନି ପାରେ। ଯୋଉ ଦେଖମା, ଯଦି ହେବା ବୋଲେ ନଙ୍ଗଲ ଚେଞ୍ଜ କର୍ମା, ନା ତ ନାଇଁ। ଆଉ ଯୋଉ ଦେଖମା କାଣା ବୋଲୁଛେ ପୂଜା କରବାର୍ ଲାଗି। ଆଉ ମୁଇଁ ହାତରେ ଧରିନି ଲେମୁ ଆଉ ଚାଲନି, ଗାଡ଼ିଟା ଅଛି ସେଠାନେ। ଗାଇସ୍, ମତେ ଯେ ଖଲି ଧରେଇ ଦେଲା, ତାମାନେ ପୂଜା କାମରେ ଲାଗିଛନ୍, ଆଉ ମତେ ତୁଲେ କରିଛନ୍ ଫୁଲ୍। ଏ ଯେନ୍ତା କି ତୁଲନି ନ ଆମର ହଉଛି ଚମ୍ପା ଫୁଲ୍, ଆର୍ ତୁଲବାର ଅଛି ଖାଲି ଇଟା ଯେନ୍ତା କି ଇ ଫୁଲ୍, ଯେନ୍ତା ଦେଖି ପାରୁଥିବ। ॐ नाम श्री आसन मन्त्रस्य मेरुपृष्ठरु तत्पुरुषाय विद्महे महादेव। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ବହୁତ ଦିନ ପରେ ଆଜି ଯେନ୍ତା କି ଆସୁଛେ ଆମର ଲଙ୍ଗ ଭ୍ଲଗ। ମଝିରେ ମଝିରେ କହି ବୋଲେ ତ ଖାଲି ସର୍ଟ ଭ୍ଲଗ ଆସୁଥିଲା, କାଏଁ ବୋଲେ ଗାଇସ୍, ଲଙ୍ଗ ଭ୍ଲଗ ବନାବଲେ ଟାଇମ୍ ନାଇଁ ମିଲୁଥାଏ, ଆଉ ମୁଇଁ ବହୁତ ବିଜିରେ ରହୁଥିନି। ଆଉ ଗାଇସ୍, ଇନିଆଡ଼େ ତାପରେ ଲଙ୍ଗ ଭ୍ଲଗ ଆନମା, ଲେକିନ୍ ବଟ୍ ଡେଲି ନି ଆନି ହୁଏ, କାଏଁ ବୋଲେ ବହୁତ କାମରେ ଟିକେ ବିଜି ରହବାର୍ ପଡୁଛେ। ବଟ୍ ମୁଇଁ ଯେନ୍ ଦିନ କାମରେ ଫ୍ରି ରହେମି, ସେଦିନ ମୁଇଁ ତମକୁ କହେମି କି ଲଙ୍ଗ ଭ୍ଲଗ ଆନବା। ଲେକିନ୍ ଭ୍ଲଗର ମାନେ କମି ନି ହେବାର୍, ଦିନେ ନା ଦିନେ ତ ମାନେ ଡେଲି ଭ୍ଲଗ ଆସୁଛେ, ବଟ୍ ସର୍ଟ ଲଙ୍ଗ ମିଶିକିନା, କେନ୍ ଦିନ ସର୍ଟ ହେଲେ କେନ୍ ଦିନ ଲଙ୍ଗ, ହେନ୍ତା ବାଇ ଚାନ୍ସ ଆସି, ବଟ୍ ସେଟା ତମେ ଛାଡ଼। ତ ଗାଇସ୍, ତ ଆମେ ଫିଲହାଲ ଏବେ ବାହାରିଛୁଁ, ମାନେ ବିହା କାମ ତ ସରିଗଲା। ତ ଯେନ୍ତା କି ମୁଇଁ ତମକୁ ଅପଡେଟ୍ ମାନେ ଇନଷ୍ଟାରେ ଯାହା ଯିବା ନା ଯିବା, ମାନେ ୟୁଟ୍ୟୁବରେ ହେତେ ନି ଆସବାର୍। ବିହା ଖତମ ହେଇଗଲା। ତ ଇନୁ ଆଡ଼େ ତାପରେ ମିଠା ସିଠା ଲୋକ୍ ମାନକେ ଦେବାର୍ ପଡ଼ି ଯାଉଛେ କାମ, ତ ସେଥିଲାଗି ଏବେ ମୁଇଁ ବର୍ତ୍ତମାନ ବାହାରିଥିନି ଲିଆ ମାନେ ମିଠା ମାନେ ଦେବାର୍ ଲାଗି। ଆଉ ମୁଇଁ ଏବେ ଗାଁ ଗୁଡ଼ିକେ ମାନେ ଯାଉଛେଁ ତାଲି, ନିଆ ଯିବାର୍ ତାଲି। ତ ଯାଏସିଁ ଆଉ ସେନେ ମିଠା ସିଠା ଦେମା, ତାପରେ ଘର୍ ଫି ପଲାମା। ତ ଗାଇସ୍, ଘରୁ ବି ଇଥର ଭ୍ଲଗିଂ ଶୁରୁ ନି କରି ହେବା ନା, ଷ୍ଟାର୍ଟ ବି ନି କରି ହେବା ନା, କାଏଁ ବୋଲେ, ମାନେ ଇଟା କେତେ ଦିନ ଲଙ୍ଗ ଭ୍ଲଗ ମାନେ ନାଇଁ ବନାବାର୍ ନା, 15-20 ଦିନ ହେଇଗଲା ଲଙ୍ଗ ଭ୍ଲଗ ନି ବନାବାର୍ ଯେ ମୋର୍ ଟିକେ ଦିମାଗ ମାନେ ଧ୍ୟାନ ନି ଦେଇ ହେବା, ଖାଲି ସର୍ଟ ଧ୍ୟାନ ହେଉଛେ, ଲଙ୍ଗଟା ଧ୍ୟାନ ନି ହେବା, ଷ୍ଟାର୍ଟିଂ ନି ହେବାର୍, କାମରେ ଏତେ ବିଜି ରହବାର୍ ପଡୁଛେ। ବଟ୍ ଦେଖାଯିବା ଜାଣା ହେବା, ତମର ପ୍ୟାର ସପୋର୍ଟ ଏନ୍ତା ଜାରି ରହିତୁ, ଜାରି ଯଦି ରହେବା ବୋଲେ ତମର ଭାଇ ତ ପୁରା ଫୁଲ୍ କମାଲ କରବା। ତ ଗାଇସ୍, ଆମେ ମାନେ କହିକି ନାଇଁ ନା କାଣା ବେଶୀ ଲଙ୍ଗ କର୍ମା, ତ ଜାଣା ଜାଣା ହେବାର କଥା ଇଣ୍ଟରେଷ୍ଟିଂ ତାଣା ଦେଖବା। ତ ଆଗକେ ଚଲୋ ଗାଇସ୍। କାମରେ ଥିଲୁ, ସେ କାମଟା ତ କମ୍ପ୍ଲିଟ୍ ହେଇଗଲା। ତ ଫିଲହାଲ ଆମେ ଅଛୁ ଏବେ ବାଇକ୍ରେ, ଆଉ ଭାଇଟା ଅଛି ଏଇନ। ତ ହାଇଟେ ପେଲାଲୁ ଭାଇ। ତ ଗାଇସ୍, ଚଲୋ, ଯୋଉ କାମ ଯାହା କାମ ଥିଲା, ତା କାମ ତ କମ୍ପ୍ଲିଟ୍ ହେଇଗଲା। କାହିଁକି ଇଟା ଏବେ ଆମେ ଅଛୁ ବର୍ତ୍ତମାନ ରାନୀମାଲରେ। ଆଉ ଯୋଉ ଘର ଆର୍ ଆଗେ କାଣା ଭ୍ଲଗ ହେବା, ମୁଇଁ ତମକୁ ସବୁ କହେମି। ବଟ୍ କାମ ଧାମ ସରିକିନା ଯେ କାମରେ ଯାଇଥିଲି, ସେ କାମ ତ ଖତମ ହେଇଗଲା। ଆଉ ମୁଇଁ ପଲେଇ ଆସିଲି ଖେତ୍, କାଁ ହେଲା ଯେ ବୋଲେ ଗାଇସ୍, ଦେଖିନି। ତ ଏଇଟା ମେଲଛା ମାନେ ଯେନ୍ ଅଛନ୍, ତ ମେଲଛା ମାନେ ଇଆଡ଼େ ଅଛନ୍, ଆଉ ଡାଲ ଗୁଟେ ଗୁଟେ ଦେଇଛେ। ବର୍ତ୍ତମାନ ମୁଇଁ ଲୋକେ କେନେ ଗୁଟେ ସିଫ୍ଟ କରସି ଛାଁ ଜାଗାର, ପାଏନ୍ ବି ନି ପିଇଥିବେ ନା, ତ ଏ ଲୋକେ ଦେଇଦେସି। ଆଉ ଏକରେ ପାଏନ୍ ବି ଲଗା ହେଇଛେ। ତ ଦେଖ, କାଁ ବୋଲେ 2 ଦିନ ହେଲା ନଈ ଶୁଖି ଯାଇଥିଲା। ତ ଗାଇସ୍, ଦିନଟେ ଗଲା ନଦୀ ପୁରା ଧାର ଛିଡ଼ି ଯାଇଥିଲା, ଶୁଇନ ହେଇଯାଇଥିଲା, ପାଏନ୍ ପୁରା ଗାୟବ ହେଇଯାଇଥିଲା। ତ ଫାଇନାଲି ଯେନ୍ତା କି କାଲି ପାଏନ୍ ଆସଲା, ତ ଲଗା ହେଇଛେ ପାଏନ୍ଟା, ଆଉ ଆସୁଛେ ବି, ମାନେ କମ୍ କମ୍ ଆସୁଛେ। ମୁଇଁ ମାନେ ମୁଇଁ ତ ପାଏନ୍ ନି ଲଗାବା, ଲେକିନ୍ ଉନିଆ କି ଲଗେଇଛନ୍, ଲେକିନ୍ ପାଏନ୍ଟା ଆସୁଛେ। ତ ଦେଖା ଦେଖି କର୍ମା। ତ ପହେଲା ଆଗରୁ ପହେଲା ମେଲଛା ମାନେ ଟିକେ ଅଛନ୍, ମେଲଛା ମାନେ ଟିକେ ସିଫ୍ଟରେ ରଖିଦେସି, ଆଉ ତାପରେ କାଣା ହଉଛେ, ଆଗକେ ମାନେ ଧାନ୍ ମାନେ ସବୁ ଟିକେ ଦେଖି। ମୁଇଁ ଯେନ୍ତା କି କୋଦଲି ଗଛଟା ଜଗେଇଥିନି। ଆଉ ଗାଇସ୍, ମୁଇଁ ତ ଅଛେଁ ଫିଲହାଲ ଖେତ୍ରେ, ଆଉ ମାନେ ସେ କାମ ଧାମ ଯେବେ ସରଲା, ସବୁ ତ କମ୍ପ୍ଲିଟ୍ ହେଇଗଲା ନା, ବଟ୍ ଏବେ ଅଛେଁ ଖେତ୍ରେ। ଆଉ ଗାଇସ୍, କୋଦଲି ଗଛ ଯେନ୍ତା କି ମାନେ ଜଗେଇଥିନି, ଯେନ୍ତା ବହୁତ ଦିନ ହେଲା, ମିନିମମ୍ 1.5 ମାସ, 1.5 ମାସ ପ୍ଲସ୍ ହେଇଗଲାନ। ଯେନ୍ଟା ଜଗେଇଛେଁ ମୁଇଁ ତମକୁ ସେଟା ଦେଖେଇଦେମି, ମାନେ କାଣା ସେଟା ମୁଇଁ ତମକୁ ଦେଖାମି, କୋଦଲି ଗଛ ଏବେ ଯେନ୍ କହିନି। ତ ଗାଇସ୍, ଏବେ ଯେନ୍ତା କି ମୁଇଁ ଭାଇକେ କହିଦେଇଛେଁ ଟ୍ରାକ୍ଟର ଆନୁଛେ, ଆଉ ଟ୍ରାକ୍ଟର ଆନୁଛେ, ମୁଇଁ କାଣା କରମି, ତ ଇନେ କିଛି ନି କହ, ପହେଲା ବାହାରକେ ଯାଉଁ, ଆଉ ମୁଇଁ କାଣା କରମି ମୁଇଁ ତମକୁ ଦେଖେଇକିନା କହେମି। ଚଲୋ। ବାହାରକେ ଯିବାର ଆଗରୁ ଦେଖିନିଅ, ଆମର ଯେନ୍ତା ବଛଡ଼ା ପଟେ ମିଲିଗଲାନ, ଦେଖ ସୁନ୍ଦରଟା ଦେଖ, କେନ୍ତା ପଲେଇ ଯାଉଛେ। ଆଉ ମାନେ ସେଟା ଗାଇ, ଆଉ ଇଆଡ଼େ ଏଇଟା ବଳଦ ପଟେ, ଆଉ ଏଇଟା ଗୁଟେ ଯେନ୍ତା କି ଧୁମେ ଛୁଆ ଅଛେ ଯେ ଡେକ୍ସି ଟିକେ ଯେ ମଜା ଲାଗ୍ସି, ବହୁତ ମଜା ଲାଗ୍ସି। ଆଉ ଦେଖ ସିଆଡ଼େ ଯେନ୍ତା ଗାଡ଼ିଟା ପଲେଇ ଆସ୍ଲାନ। ସୋ ଗାଇସ୍, ଆବା ଏବେ ତାପରେ ଜୁତବା, ତାପରେ କେନ୍ ଆଡ଼େ ଯିବା ଯେ ଗାଡ଼ିକେ ମୁଇଁ ପୁରା ବତେଇ ଦେସି। ଗାଇସ୍, ଗାଡ଼ିଟା ଇଆଡ଼ୁ କାଁ ହେଲା ଯେ ନାନର ବୋଲେ ଗାଡ଼ିଟା ସିଆଡ଼ୁ ଯୋ, ଇଆଡ଼ୁ କାଁ ହେଲା ବୋଲେ ଚାଷ କରାହେଇଛେ ନା, ତ ସେଥିଲାଗି ଯାଏ। ଗାଡ଼ି ତ ଆସବାଟା ଆସୁଛେ, ଲେକିନ୍ ଗାଇସ୍, ମାନେ ଗାଡ଼ି ସେନେ ଢୁକବା ନା ନି ଢୁକେ ସେଟା ନପା ହେଇଛେ, ଲେକିନ୍ ଗାଡ଼ି କେତେ ଅଛେ ମୁଇଁ ତମକୁ କହେମି। ଯେନ୍ତା କି କହେମି ବୋଲେ ଆମର ଗାଡ଼ି ଯେନ୍ତା କି ଅଛେ 6.5 ଫୁଟରୁ 7 ଫୁଟ ଅଛେ, ମାନେ ହଁ, 6 ଫୁଟରୁ 6.5 ଫୁଟ ଅଛେ। ମୁଇଁ ଲେକିନ୍ ଡିଷ୍ଟାନ୍ସ ହିସାବେ, ମାନେ ଦୂରୀ ହିସାବେ ଜଗେଇଛେଁ, ମାନେ 7 ଫୁଟ ଗଛ, ଯେନ୍ତା କି ଆମର କଦଲୀ ଗଛ। ତ ମଝିରେ ଯେନ୍ତା କି ଜୁତବାର ଅଛେ, କାଁ ଥିଲେ ବୋଲେ ଗାଇସ୍, ବହୁତ ଲଟା ହେଇଯାଇଛେ। ତ ଚାଲ ବାହାରକେ ଯିମା, ମୁଇଁ ତମକୁ ଦେଖଉଛେ। ବାହାରକେ ଯିବାର ଆଗରୁ ଦେଖିନିଅ, ଏଇନା ଯେନ୍ତା ମୋଟରଟା ଲାଗିଛେ, ଚୁଆଁ ଯେନ୍ତା କାଲି ଶୁଖା ହେଇଥିଲା, ନଦୀର ପାନି ଶୁଖି ଯାଇଥିଲା, ଚୁଆଁର ପାନି ବି ଖତମ। ଆଉ ଇଆଡ଼େ ଅଧା ଧାନକେ ବି ଯାଇଛେ, ଇଆଡ଼େ ବାହାରକେ ବି ମାଖନ ବି ହେଇଗଲାନ ଖତମ। ଯେନ୍ତା କି ମାର୍କେଟିଂ ଇନଷ୍ଟା ଭିଡ଼ିଓ ଯାଇଛେ, ଆଉ ଇଆଡ଼େ ବି ପାତଲଘଣ୍ଟା ବି ହେଇଗଲାନ ଖତମ। ତ ଗାଡ଼ି ଆସଲାନ, ସେନ୍କେ ଯାଉଁ, ସେନେ ଦେଖମା କେନ୍ତା ହଉଛେ। ଗାଇସ୍, ଦେଖ, ପଲେଇ ଆସିନି କଦଲୀ ଗଛ, ଆଉ ଗଛର ମାନେ ଦେଖମା ବୋଲେ ମାନେ ବଡ଼ଭାରଟା କିଛି ଏନ୍ତା ବଢ଼ିଛେ, ଏତେ ନ ଜଷ୍ଟ ଡେଙ୍ଗ୍ ହେଇଛେ, ଆଉ ଲଟା ଦେଖିନ ପୁରା ଖତରା ହେଇଛେ। ତ ଲଟା ଏନ୍ତା ହେଇଯାଇଛେ ନା, ମାନେ ଲଟା ମରା ବି ମାରିଥିନି, ଯେନ୍ତା ଗଛ ମାନେ ମରିଛେ, ଯେନ୍ତା ଦେଖିପାରୁଥିବ। ତ ଗଛ ମାନେ ଏଟା ଦେଖିନ ଯେନ୍ତା କି ମରିଯାଇଛେ। ତ ଫିର୍ ବି ଆଉ ଗଛର ଇଆଡ଼େ ବି ଦେଖ, ମାନେ କେନେ କେନ୍ତା କମିଛେ। ଇ ଗଛ ଦେଖ, ଇ ଗଛ ଦେଖ ବହୁତ ବଡ଼ ହେଲାନ, ଯେନ୍ତା କେନ୍ତା ଦେଖ ବହୁତ ବଡ଼, ଆଉ ଇ ଗଛ ଦେଖିନ ବହୁତ ଛୋଟିଆ। ଅର୍ ଗାଡ଼ିଟା ପଲେଇ ଆସଲାନ, ଲେକିନ୍ ଗାଡ଼ି ଗଲବା କାଣା ମୁଇଁ ଯାଏସି ହେନ୍କେ ଦେଖମି। ଇଆଡ଼େ ଫିର୍ ଭିଜେଇ ଦେଇଛେଁ, କାଏଁ ହେଲେ ପାନି ଦେଇ ଦେଇଛେ କାଲି, ଉଦା ଅଛେ, ଆଉ ଗାଡ଼ି ସମ୍ଭବ ଭଳିଆ ଲାଗୁଛେ, ତ ଏନ୍ତା 6 ଫୁଟ ଅଛେ, ତ ଗାଡ଼ି ଢୁକବା ଭଳିଆ ଲାଗୁଛେ, ଯାଉଁ ଆଉ ଦେଖମା। ତ ଗାଇସ୍, ଗାଡ଼ିଟାକେ ଆନିକରି ତ ଲଗେଇ ଦେନି ନ, ଲେକିନ୍ ଗାଡ଼ିଟା ଯିବା କି ନି ଯା କହି ନି ପାରେ, ଲେକିନ୍ ଗଛକେ ଫିର୍ ବି ଟିକେ ଟିକେ ବାଜି ଯାଉଛେ, ମାନେ ତ ବହୁତ ଡ୍ୟାମେଜ୍। ଆଉ ଗୁଣ୍ଡ ଇଆଡ଼େ ରେସ୍, ତ ଦେଖୁଁ ଗଛକେ ବାଜଛେ କାଣା ଯେ। ଯୋଉ, ଯୋଉ, ଆରାମ ସେ ଯାଉଛେ, ଯୋଉ, ଯୋଉ। ତ ଗାଇସ୍, ଦେଖିନ ପୁରା କୁହଲି ଛାଡୁଛେ। ଆଉ ଇଆଡ଼େ ଜୁତବାଟା କିଛି ଏନ୍ତା ହଉଛେ, ପୁରା ବହୁତ ଲୋ। ଆଉ ଗଛକେ ଦେଖ, ଏତେ ଏତେ ଛାଡୁଛେ ଜଷ୍ଟ ଗାଇସ୍, ଗଛକେ ଜଷ୍ଟ ଏତେ ଏତେ ଛାଡୁଛେ। ଆଉ ଦେଖ, ଏତେ ଜଷ୍ଟ ଦେଖିନ। ଆଉ ଗୁଣ୍ଡ ତ ପୁରା ଖତରା ଉଡ଼ଲା। ଫିଲହାଲ ତ ଟ୍ରାକ୍ଟରର ଡିଷ୍ଟାନ୍ସଟା କିଛି ଏନ୍ତା ଦେଖିନ, ଚକା ଦେଖ ସିଆଡ଼େ କେତେ କେତେ ଛାଡୁଛେ ଗଛକେ। ଇଆଡ଼େ ଦେଖିନ ଗାଇସ୍, ଏନ୍ତା ପୁରା ଏନ୍ତା ଛାଡୁଛେ, ଇଆଡ଼େ ବି ଟିକେ ଟିକେ ଛାଡୁଛେ, ଆଉ ଇଆଡ଼େ ବି ଟିକେ ଟିକେ ଛାଡୁଛେ। କାଏଁ ଇଟା ଅଛି 6 ଫୁଟ, ଆଉ ମୁଇଁ କରିଛେ 7 ଫୁଟ, ମାନେ ଗଛର ଦୂରୀ ବି କିଛି ଏନ୍ତା ଦେଖିନ, ଯାଉଛେ ଆରାମ। ତ ଗାଇସ୍, ମୁଇଁ ଯେନ୍ ମିଶନଟା ଭାବୁଥିଲି, ସେ ମିଶନଟା ଫାଇନାଲି ସକ୍ସେସ୍ ହେଇଗଲା, ମାନେ ମୁଇଁ ଯେନ୍ ପ୍ଲାନ୍ଟା ଭାବିଥିଲି। ତ ଗାଇସ୍, ମୁଇଁ ଭାବୁଥିଲି କି ପାୱାର ୱିଡର ଆନିକିନା ଜୁତମି ବୋଲିକିନା, ଲେକିନ୍ ଟ୍ରାକ୍ଟରଟା ଯେହେତୁ ନାମ ହିସାବେ କରିଥିଲି ଜାଦା, ଯଦି ବାଇଚାନ୍ସ ହେବା ତ ହେବା, ନାହେଲେ ନାଇଁ ବୋଲିକିନା। ଲେକିନ୍ ପ୍ଲାନ୍ଟା ହେଇଗଲା ସକ୍ସେସ୍। ତ ଗଛ ଯେନ୍ଟାକି ଦେଖି ପାରୁଥିବ, ମୁଇଁ ତୁମକୁ ଦେଖେଇ ଦଉଛେ ଭଲସେ। ଆଉ ଏଇଟା ଭାଇ, ଏଇ ଖାଲି ଗୋଟେ, ଦେଖ, ମୁଇଁ ତା କହେସି ନା, ଦେଖ ଭାଇ, ତମେ ତ ଜାନିଛ ମୁଇଁ କହେସି କି ବ୍ଲଗ୍ରେ ଯେନ୍ଟାକି ଭାଇ ଗୋଟେ ଥିବା, ମସ୍ତି କରୁଥିବା ବୋଲେ ସିନା ମଜା ଲାଗ୍ସି। मैं भी जा रही तू, हमको କିଛି ଫରକ ନାଇଁ ପଡ଼େ। ଗାଇସ୍, ସେଟା ଛାଡ଼, ଆମେ ସେ ଡାଇଲଗ୍, ଆମେ ସେ ଲାଇନ୍ରେ ଯିବାର ନାଇଁନ। ବଟ୍ ଗାଡ଼ି ଜୁତା ଜୁତି ଚାଲିଛେ, ଆଉ ମୁଇଁ ତୁମକୁ ଆଗେ ଆଗେ ଅପଡେଟ୍ ଦେଇତେ ଯାଉଛେ। ହଉଛେ ସେ ଭାଇ ଯେନ୍ଟାକି ମୁଇଁ ବ୍ଲଗ୍ରେ ଆରେ ମଜା କର୍ମା ବସେ ଯେ ନାଇଁ ବସେ, ଏଇଟା ଗୋଟେ ଖାଲି ଯେତେ ବଲା ବୋଇଲେ। ଆଉ ଗାଡ଼ିଟା ହେଇଯାଇଛେ ଠିକ୍, ଆଉ ଅଟକର ତାଲ ଗାଡ଼ି ଲାଷ୍ଟକେ ପଲେଇଗଲା, ମୁଇଁ ତ ପହଲା ହନ୍ତା କର୍ମି। ତ ଗାଡ଼ିକେ ଗଛରେ ଗଲା ବେଲେ ବହୁତ ମୁସ୍କିଲ ହଉଛେ ଡିଷ୍ଟାନ୍ସ। ଇ ଗଲା ଆର୍ ବସି ଦେଲା ନା ଏତେ ବୋଲୁ। ତ ଗାଡ଼ିଟା ବ୍ୟାକ୍ କରବାର ଗୋଟେ ମହାନ ଡେଞ୍ଜରସ୍ ହଉଛେ। ତ କେନ୍ତା ହେବା ଯେ କହି ନି ହୁଏ। ବଟ୍ ଗାଡ଼ି ବହରାବାର ଏତେ ନିହାତି ତ ଛାଡ଼ି ହେବା, କାଁ କର୍ମା। ଲେକିନ୍ ଦୂରୀ କିଛି ଏନ୍ତା ଦେଖିନ, ଜଷ୍ଟ ଏତେ ଏତେ ଦୂରୀ ବାଚଲା। ଆଉ ଦେଖିନ, ଏତେ ନ ମାତ୍ର ଦୂର ଛାଡ଼ଲା। ଆଉ ଜୁତଲା ପରେ ଏଟା କିଛି ଏନ୍ତା ଦିଶଛେ ଖାସ୍। ତ ଦେଖାଯାଉ କାଣା ହଉଛେ ଯେ, ତାପରେ ଜୁତମା। ଇଆଡ଼େ ବି ଜାଗା ଅଛେ ବୋଲିକିନା, ମାନେ ଲେକିନ୍ ଜାଗା ଛାଡ଼ବାର କଥା ବୋଲେ ତ ଏତେ ଦୂରରୁ ଛାଡ଼ିଥିଲେ ଏଇଟା ଜୁତି ହେଇଥିତା, ନାହେଲେ ନି ହେଇଥିତା। ତ ଚାଲ ଜୁତୁନ୍, ସବୁ କମ୍ପ୍ଲିଟ୍ କରୁଁ। ସେ ଗୁଟେ ଲେନ୍ ଖାଲି ହେଇଗଲା, ଆଉ ଇ ଲେନ୍ ଯେନ୍ତା କି ନି ହେଲା, ମାନେ ଆମେ ବୋଧେ ଗଛରେ ଟିକେ ବାଜି ଯାଉଛେ, ମାନେ ଗଛରେ ଟିକେ ବାଜିଲେ ଡ୍ୟାମେଜ୍ ହେବା। ତ ସେଥିର୍ଲାଗି ଫିଲହାଲ ତ ଗାଡ଼ିକେ ବହରା, ମାନେ କାଁ କରବା, ନି ହେଲା। ଯେଉଁ ଦେଖାଯିବା କାଣା ହେବା, ନଙ୍ଗଲ ଯଦି ଫାନ୍ଦବା ତ ଫାନ୍ଦବା, ନାହେଲେ ପାୱାର ୱିଡର ଏକା ଆନବାକେ ପଡ଼ବା। କାଁ ହେଲା ଯେ ବୋଇଲେ ଗାଡ଼ିଟା ନାଇଁ କାମ ଦେଲା, ଏବେ ଏଇଟା ନେବାର ପଡୁଛେ, ଦେଖିନ ଗଲା। ଯେଉଁ ଦେଖମା, ଯଦି ହେବା ବୋଲେ ନଙ୍ଗଲ ଚେଞ୍ଜ କର୍ମା, ନା ତ ନାଇଁ। ଆଉ ଯେଉଁ ଦେଖମା କାଣା ବୋଲୁଛେ, ଡ୍ରାଇଭରକେ ପଚରାମା ତାଲି। ଆଉ ଯଦି ବି ହେଲା ବୋଲେ ନିକେ ନଙ୍ଗଲ ଆନମା, ଜୁତମା। ରୋଟାଭେଟର ନି ହୁଏ, ଜ୍ୟାଦା ଚଉଡ଼ା ଟିକେ ହେଇଯାଉଛେ। ତ ଯେଉଁ ଦେଖୁ କାଣା ହଉଛେ। ରୋଟାଭେଟର ଯେନ୍ଟା ଲଗାମି ବୋଲିନି ସେଟା ହେଇଗଲା କ୍ୟାନସେଲ୍। ଆଉ ମାନେ ନି ହେଲା, ଗୁଟେ ଲେନ୍ ଖାଲି ଗଲା, ଆଉ ଗାଡ଼ିଟା ଏବେ ଫିରୁଛେ। ତ ସେଟା ଦେଖିପାରୁଥିବ, ଗାଡ଼ିଟା ଏବେ ଯାଉଛେ ଘର୍। ଆଉ ଯେଉଁ ନାପିକିନା ଦେଖମା, ମାନେ ରୋଟାଭେଟର ଆଉ ଯେନ୍ତା କି ନଙ୍ଗଲ ଦେଖମା, ଯଦି ହେବା ବୋଲେ ନଙ୍ଗଲ ଆନମା, ନାହେଲେ ନାଇଁ। ତ ପହଲା ଘର୍ ଯାଉଁ, ଆଉ ଘରେ ତାପରେ ଦେଖମା। ସୋ ଫାଇନାଲି ଗାଇସ୍, ଫିର୍ ଯାଇକିନା ଆମେ ଯେନ୍ତା କି ନଙ୍ଗଲଟା ଚେଞ୍ଜ କରିଦେନୁ, ମାନେ ରୋଟାଭେଟର ଲାଗିଥିଲା, ନଙ୍ଗଲଟା ଲଗେଇଦେନୁ, ମାନେ ଚେଞ୍ଜ କରିଦେନୁ ରୋଟାଭେଟର ଟ୍ରାକ୍ଟରରେ। ଅର୍ ଗାଇସ୍, ପଲେଇ ଆଇଲୁ ସିଧା ଆମର କଦଳୀ। ତ ଗାଇସ୍, ଇଟା ତ ଆନିଛେ, ଲେକିନ୍ ମୋର୍ ହିସାବେ ସକ୍ସେସ୍ ହେବା ଭଳିଆ ଲାଗୁଛେ, ବଟ୍ ସକ୍ସେସ୍ ହେବା କି ନି ହୁଏ ସେଟା ଜୁତଲା ପରେ ଦେଖାଯିବା। ତ ସେଟା ତ ପହଲା ଗୁଟେ ଲାଇନ୍ ହେଇଗଲା। ହ୍ୟାଲୋ ଗାଇସ୍, ତ ଗାଇସ୍, ଦେଖାଯାଉ ଇନା ଫିର୍ କାଣା ହଉଛେ, ଜୁତା ଯିବା। କାଣା ବୋଇଲେ ଲଟା ତ ଖତରନାକ ହେଇଛେ, ଯେନ୍ତା କି ଦେଖେଇ ବି ଦେମି, ବଟ୍ ଟିକେ ଅଟକି ନିଅ, ଦେଖି ନିଅ, ମୁଁ ତୁମକୁ ଲଗାବେ, ଇ ଲାଇନ୍ରେ ଲଗାବେ ଭଳିଆ ଲାଗୁଛେ। ଆଉ ଦେଖିନିଅ ଲଟା, ଲଟା ପୁରା ଏନ୍ତା ଗଛକେ ଏଟା ଡାବବା ବୋଲେ ଗଛ ଆଉ କାଣା ବଢ଼ବା? ଏଟା ଦେଖିନିଅ, ଏନ୍ତା ପୁରା ଡାବିଛେ। ଆଉ ଇଆଡ଼େ ବି ଦେଖିନିଅ, ଏଟା ବି ଏନ୍ତା ଡାବିଛେ ପୁରା, ଦେଖିନିଅ। ଏନ୍ତା ଡାବଲେ ଗଛ ଆଉ କାଣା ବଢ଼ବା? ଇନେ କମ୍, ଲେକିନ୍ ସେଟା ଯେନ୍ ଦେଖୁଛେ ପୁରା ହେଟା ଜ୍ୟାଦା। ତ ଯେନ୍ତା ଦେଖିନିଅ, ଇଆଡ଼େ ଦେଖ, ଏଟା ବି ସେଥିର୍ ବୋଲେ ଏକା ଜୁତବାକେ ପଡୁଛେ, ଜୁତବା ଏଥିନ୍ ହେବା ଭଳିଆ ଲାଗୁଛେ। ତ ଯେଉଁ ଦେଖୁଁ କାଣା ହଉଛେ। ଗଛଟା ଜୁତା ହଉଛେ କିଛି ଏନ୍ତା ଦେଖିନିଅ, ଟିକେ ଟିକେ ଛାଡୁଛେ ଜଷ୍ଟ ଗଛ, ମୁଇଁ ତମକୁ ଯେନ୍ତା ଦେଖେଇ ଦଉଛେଁ, ଦେଖିନିଅ। ଛୋଟିଆ ଗଛଟେ ଗଲା, ଆଉ ତାପରେ ଦେଖ ଏଇଟା ଗୋଟେ ଗଛଟେ ଗଲା, ତ ଏତେ ଟିକେ ଡିଷ୍ଟାନ୍ସ ଛାଡୁଛେ ଦେଖିନିଅ। ଆଉ ଇଆଡ଼େ ବି ଏତେ ଏତେ ଛାଡ଼ି ଦଉଛେ, ତ ମୁଇଁ ତମକୁ ଉତରିକିନା ବି ଦେଖେଇ ଦଉଛେଁ କେତେ କମ୍ କମ୍। ତ ଗାଇସ୍, ଦେଖିନିଅ, ଆରାମସେ ପୁରା ଗଛ ଦେଖ, ପୁରା ଗଲି ଯାଉଛେ ଦେଖିନିଅ। ଇଆଡ଼େ ବି ଏତେ ଦୂରି ଛାଡୁଛେ, ଆଉ ଇ ସାଇଡ୍ ବି, ଆଉ ଇ ସାଇଡ୍ ଦେଖିନିଅ। ଇଫାଲେ ବି ଏତେ, ଇଫାଲେ ବି ଏତେ, ଆରାମସେ ପୁରା ଗଲି ଯାଉଛେ। ତ ଦେଖୁଁ କାଣା ହଉଛେ ଯେ, ଜୁତବାଟା ତ ଜୁତା ଯାଉଛେ, ଲେକିନ୍ ଲଟା ଟିକେ ଟିକେ ରହିଯାଉଛେ, ଡବଲ ନିହାତି ମରା ପଡ଼ବା ଭଳିଆ ଲାଗୁଛେ। ଖାଲି ବାକି ଗାଇସ୍, ଏନେ ଗୁଟେ ପ୍ରୋବ୍ଲେମ୍ ହଉଛେ, ମାନେ କାଣା କି ବୋଲେ ଗାଡ଼ିଟାକେ ଇନେ ଲଗାବାର ହୁରିରେ ବହୁତ ପ୍ରୋବ୍ଲେମ୍। କାଏଁ ବୋଲେ ଇଆଡ଼େ ଯେହେତୁ ଜାଗାଟା ନି ଛାଡ଼ବା, ତ ପହଲା ରାଉଣ୍ଡ ତ ଆସି ଯାଉଛେ, ଖାଲି ଏତେ ଏତେ ଧୁରା ଖାଲି ରହବା ନ, ବାକି କାଁ କର୍ମା। ଆଉ ଇଆଡ଼େ କୁମିନା କୁକୁରଟା ଖାଲି କିନ୍ଦୁରୁଛେ ନ। ଆଉ ଦେଖାଯାଉ, ଏଟା ଗାଡ଼ିରେ ଲଗଉଛି, କଦଲି ଗଛ ଗଲା, ଦୂର ପଟେ ଦେଲା, ଏଟା ଟିକେ ଡାଉନ୍ ହେଇଗଲା, ମାଡ଼ ହେଇଗଲା, ମାନେ ଗଛଟା ବାଜିଗଲା। ତ ଏଟା ଜୁତା ଜୁତି କମ୍ପ୍ଲିଟ୍ କଲା ପରେ ଦେଖାଯିବା କେତେ ଏନ୍ତା ମୁଇଁ ତମକୁ ଦେଖାମି ଚାଷରଟା। ତ ଇଟା କାମଟା ପହଲା କମ୍ପ୍ଲିଟ୍ ହେଇଯିବା, ମୁଇଁ ତମକୁ ଆଗେ। ମୁଇଁ ଇଆଡ଼େ ପଲେଇ ଆସିଛେ ମନ୍ଦିର, କାଁ ହେଲା ଯେ ବୋଲେ ଗାଇସ୍, ମୁଇଁ ତ ଗାଡ଼ି ପୂଜାଟା ନି କରିଥି, ତ ଗାଡ଼ି ପୂଜା କରବାର୍ ଲାଗି। ଆଉ ଏବେ ଅଛେଁ ଜଷ୍ଟ ମୁଇଁ ମନ୍ଦିରରେ, ଆଉ ମନ୍ଦିରର ବ୍ୟାକ୍ ସାଇଡ୍ ଅଛେଁ, ମାନେ ପଛାଡ଼େ ଅଛେଁ। କାଁ ହେଲା ଯେ ବୋଲେ ଗାଇସ୍, ଇଟା ତ ମୋର୍ ହାତରେ ଲେମ୍ବୁଟା। ତ ଗାଇସ୍, ମୁଇଁ ଯେହେତୁ ଲେମ୍ବୁ ମାନେ ନି ପାଇନି, ତ ମାର୍କେଟ ବି ଗନି, କେନେ ଲେମ୍ବୁ ନି ପାଇନି। ତ କେନ୍ତା କରିମି, ମାନେ ଗାଁରେ ବି ନୁନି, ଆମର ଗଛରେ ବି ନୁନି, ନି ପାଇନି। ଲେକିନ୍ ଲାଲାକେ ଏବେ ମନ୍ଦିରରେ ଥିଲା ଲେମ୍ବୁଟା, ମୁଇଁ ତମକୁ ଯେନ୍ତା ଦେଖେଇ ଦଉଛେଁ, ବହୁତ ଛୋଟିଆ ଛୋଟିଆ ବହୁତ ସାରା ଫଲିଛେ ବି ଦେଖିନିଅ। ଆଉ ଦେଖିନିଅ, ବହୁତ ସାରା ଫଲିଛେ ଇନେ ଲେମ୍ବୁ। ଆଉ ଇନେ ଦେଖିନିଅ, ଇନେ ତ ତିନିଟା ଅଛି ଦେଖିନିଅ, ଗୋଟେ ପାରେ। ଆଉ ଦେଖ, ତିନିଟା ଥିଲା, ଲେମ୍ବୁଟା ମିଲିଗଲା, ଲେକିନ୍ ସବୁ ସାମାନ ଅଛି, ଖାଲି ଲେମ୍ବୁଟା ଜଷ୍ଟ। ଆଉ ଗାଇସ୍, ଦା ଏଣ୍ଡ ଭାଉଜ ମାନେ ବି ଆସିଛନ୍, ତ ପୂଜା କାମଟା ଚାଲିଛେ, ତ ଯାଉଁ ଆଉ ମାନେ ପୂଜା ପୂଜି କେନ୍ତା ହଉଛେ କାଣା ସବୁ ଦେଖମା। ତ ପହିଲା ମୁଇଁ ଇ କାମଟା ବାକି ଥିଲା, ଯେନ୍ଟା କି ଲେମ୍ବୁ ନେବା, ତ ଲେମ୍ବୁଟା ଫାଇନାଲି ମିଲିଗଲା। ମନ୍ଦିର ମୁଇଁ ଯେନ୍ତା କି ଚଣ୍ଡୀଗୁଡ଼ି ବୋଲସନ୍ ଦେଖିନିଅ, ଚଣ୍ଡୀଗୁଡ଼ିର ପଛାଡ଼େ ଥିନି, ଯେନ୍ଟା କି ସେଟା ଲେମ୍ବୁ ଗଛ। ଅର ଗାଇସ୍, ମନ୍ଦିର ତ ଅଛେ, ଆଉ ଇଟା ଦେଖିନିଅ ହଡ୍ଡା କି କାଣା ଯେ ପଡ଼ିଛେ, ହଡ୍ଡା ଗଛ ବୋଇଲେ କାଁ ଗଛ ମୁଇଁ ବୋଇଲେ ଜାନି, ବହୁତ ସାରା ପଡ଼ିଛେ ଦେଖିନିଅ। ଅର ପୂଜା କରବାର୍ ଲାଗି ଆଉ ମୁଇଁ ହାତରେ ଧରିନି ଲେମ୍ବୁ ଆଉ ଚାଲନି, ଗାଡ଼ିଟା ଅଛି ସେଠାନେ। ଗାଡ଼ିକେ ପହିଲା ଆନିବି ଯାଏସିଁ, ଗାଡ଼ିକେ ଛାଡ଼ି ଦେଇଛେ ସେଠାନେ, ବହୁତ ଦୂର ଦେଖେଇ ଦଉଛେଁ, ଚାଲ। ମନ୍ଦିର୍ କେ ସମ୍ବରଟା ସମିଛନ୍ ଆର୍ ଆଜି ମୌସମଟା ତ ପୁରା ଫୁଲ୍ ବାଦଲ କରିଦେଇଛେ ଆଉ ଗାଡ଼ିଟା ଅଛେ ଇନେ। ତ ମୁଇଁ ପହଲା ଗାଡ଼ିଟାକେ ନେସି ଆଉ ମନ୍ଦିର ଭିତରକେ ଢୁକେଇ ଦେସି। କାଁ ହେଲା ଯେ କହିଲେ ଗାଡ଼ିଟାକେ ପୂଜା କର୍ମା ନା, ଏଇଟା ନମ୍ବର ପ୍ଲେଟ୍ ନାଇଁ, କିଛି ନାଇଁ, ନମ୍ବର ପ୍ଲେଟ୍ ବି କରିଗଲେ ଯେ ନା ତ ଜାନିଛ ମାମୁଁ ଧରିଦେଲେ ବୋଲେ କେନ୍ତି ହେସି ଯେ। ତ ଚାଲ ଗାଇସ୍, ଇଟାକେ ପହଲା ଢୁକେଇ ଦେଉନ୍ କେ, ତାପରେ ସେନେ ଗାଡ଼ିକେ ବି ପୂଜା କରାର ଅଛି। ବାହାରଲା ମୁନାରୁ ଚାବି ଲଗେଇ ଦେନି, ସେଲ୍ ମାରନି, ଡାଇରେକ୍ଟ ମନ୍ଦିର ଭିତରକେ ଗନି। ଗାଇସ୍, ମତେ ଯେ ଖଲି ଧରେଇ ଦେଲା, ତାମାନେ ପୂଜା କାମରେ ଲାଗିଛନ୍, ଆଉ ମତେ ତୁଲେ କରିଛନ୍ ଫୁଲ୍। ଏ ଯେନ୍ତା କି ତୁଲନି ନ ଆମର ହଉଛି ଚମ୍ପା ଫୁଲ୍, ଆର୍ ତୁଲବାର ଅଛି ଖାଲି ଇଟା ଯେନ୍ତା କି ଇ ଫୁଲ୍, ଯେନ୍ତା ଦେଖି ପାରୁଥିବ। ଆଉ କହେସନ୍ କାଣା ଇଟା ଫିର୍ ର କାଁ କଲି ମୁଇଁ ଜାନିନି। काम काम होता है ବ୍ରୋ, କାଁ କର୍ମା, କାମରେ ଲାଗିଛେଁ। ତ ଫୁଲ୍ ତୁଲା ଅଧା ତୁଲିଛେଁ ମୁଇଁ, ଫୁଲର୍ ନାଁ ଜାନବାର୍, ଇଟା ଜାନିଛେଁ, ଇଟା କାଣା ମଲ୍ଲୀ ଫୁଲ୍ ତ ନି ସେ, ତ ହଁ, ଟଗର ଫୁଲ୍, ଏବେ ସୁର୍ ହେଲା। କାଁ କର୍ମା, କେବେ ପୂଜା ନି କର ନା, ତ ସେଥିର୍ଲାଗି ସୁର୍ ବି ନି ହେବାର୍। ତ ଛାଡ଼, କାମ ଅଛି, କାମରେ ଲାଗି ପଡ଼େ ତ ପହଲା ତ। ସୋ ଗାଇସ୍, ତାକର୍ ଚାଲିଛେ ପୂଜା କନ୍, ଚାଲ ଦେଖମା କେନ୍ତା ଚାଲିଛେ ପୂଜା ଯେ। ॐ नमः श्री आसन मन्त्रस्य मेरुपृष्ठऋषि सुतली छन्दे श्री कूर्मदेवता हिरण्य ह्रीं शक्ति आसने नमः। तत्पुरुषाय नर्मदे सिन्धु रामाय नमः शिवाय नमः। तत्पुरुषाय विद्महे महादेवाय धीमहि तन्नो रुद्रं प्रचोदयात्।